ବାଘ। ବାଘ। ନିଆଁ। ନିଆଁ। ସାପ। ସାପ। ତାପରେ ତିନିଟା ଘର୍ ଅଛେ, ହେଲା? ହଁ। 1 ନମ୍ବର ଘର୍, 2 ନମ୍ବର ଘର୍, 3 ନମ୍ବର ଘର୍। ଆର୍ ଇଆଡ଼େ ଗୁଟେ ଲୋକଟେ ଅଛେ, ହେଲା? ହଁ। ଇନେ କାଣା ହେଇଛେ ଜାନିଛ କେଁ? ହଁ। ହେ ଲୋକ୍ ଯେନ୍ଟା ନି କେଁ, ହଁ, ହେଟା କଏଦୀ ଗୁଟେ, ହେଲା? ହଁ। ଭାବିନିଅ କଏଦୀ ବୋଇଲେ ଫେର୍ ଜେଲ୍ ଥି ରହେବାର୍ କଥା, ହେନ୍ତା ନାଇଁ, ମୁଇଁ ଯେନ୍ଟା କହୁଛେଁ ସେଟା ତମେ ଜାନବାର୍ ଅଛେ, ହେଲା? ହଁ। ହେ କଏଦୀକେ କିନି ତିନିଟା ଘରେ, ବୁଝିପାରଲ? ହଁ। ଗୁଟେ ଘରରେ ବାଘ ଅଛେ। ହଁ। ବାଘ ଗୁଟେ ବର୍ଷ ହେଲା ଖାନା ପିନା ନାଇଁ ଖାଏବାର୍, ଭୁକେ ଅଛେ। ହଁ। ତାପରେ ଗୁଟେ ଘରେ ନିଆଁ ଅଛେ, ନିଆଁ ଜଲୁଛେ ନ ସବୁବେଲେ ଘର୍ ସାରା ସବୁଆଡ଼େ। ହଁ। ତାପରେ ଆର୍ ଗୁଟେ ଘରେ ନି କେଁ 3 ନମ୍ବର ଘରେ ସାପ୍ ଯେନ୍ଟା ନାଗ ସାପ୍ ଅଛେ, ହେଲା, ବହୁତ ନାଗ ସାପ୍ ଅଛେ, ଗଲେ ଚାବି ଦେବେ, ହେଲା। ବୋଇଲେ ହେ କଏଦୀ କେନ୍ ଘରେ ରହେଲେ ସେଫ୍ଟିରେ ରହେବା, ସୁରକ୍ଷାରେ ରହେବା, କହି ଦେଖ। 1 ନମ୍ବର, 2 ନମ୍ବର, 3 ନମ୍ବର, କେନ୍ ଘରେ ରହେଲେ ତାହାକେ ସୁରକ୍ଷା ମିଲବା, କହି ଦେଖ। 3 ନମ୍ବର ଘରେ। 3 ନମ୍ବର ଘରେ? ହଏ। 3 ନମ୍ବର ଘରେ ସାପ୍ ବହୁତ ଥିବେ, ଗୁଟେ ଦୁଇଟା ନାଇଁ ସେ, ଶହ ଶହ ଥିବେ। ଚାବି ଦେଲେ ତ ହସ୍ପିଟାଲ ଯିବା। ଚାବି ଦେଲେ ହସ୍ପିଟାଲ ଯିବା? ହଏ। ହସ୍ପିଟାଲ ପାଖେ ନାଇଁ ଥିଲେ ବି ମରିଯିବା ଯେ। ତମେ ଟିକେ ଦିମାଗ ଲଗ, ଦିମାଗ ଲଗ, ତମେ ଜାନି ପାରବ। ଦେଖ, ବାଘ ଯେନ୍ଟା ଗୁଟେ ବର୍ଷ ହେଲା ଭୁକେ ଥିସି, କିଛି ନାଇଁ ଖାଇଥାଏ, ହେଲା। ତାପରେ ନିଆଁ 2 ନମ୍ବର ଘରେ, 3 ନମ୍ବର ଘରେ ସାପ୍। ଭାବ, ଦିମାଗ ଲଗ, ହେଇଯିବା। ଜାନଲି। ଜାନଲ, କହି ଦେଖ। ବାଘ। ବାଘ? ହଏ। କାଣା ବାଘ? ଘର 1 ନେ। ଘର 1ରେ ବାଘ କାଣା? ବାଘ ତ ମରିଥିବା ନା ଗୁଟେ ବର୍ଷ ନି ଖାଇଲେ। ଓ, ବାଘ ଯେନ୍ ଗୁଟେ ବର୍ଷ ଭୁକେ ଥିସି ଯେ, ଖାନା ପିନା ନି ଖାଇଲେ ମରିଥିବା ବୋଲଛ ନି କେଁ? ହଏ। ବୋଲେ ହେନେ ରହେଲେ ସୁରକ୍ଷାରେ ରହିପାରବା। ହଏ। ଠିକ୍ କହେଲ, ରାଇଟ୍।